ହେଲୋ ଦୋସ୍ତ, ମୁଇଁ ଯାଉଛେଁ ଆଜି ବିହାଘର ଗୁଟେ। ଚାଲ ଦେଖୁଛେଁ ବିହାଘରରେ କେନ୍ତା କେନ୍ତା ସଜେଇଛନ୍ ଭାଇ, ଆର୍ କେନ୍ତା ଅଛେ ଯେ ଭାଇ। ଆଜି ଆମେ ପିଲାମାନେ ଯାଉଛୁଁ, ସାତ ଆଠଟା ପିଲା ଯାଉଛୁଁ ବିହାଘର ଗୁଟେ। ଚାଲ ଦେଖୁଛେଁ, ଭିଡିଓକେ ଲାଗି ରହନ୍। ଭିଡିଓକେ ଭଲ୍ ଲାଗଲେ ଲାଇକ୍ ଗୁଟେ, ସେୟାର ଗୁଟେ, ଆର୍ ପ୍ଲିଜ୍ ଫଲୋ କର, ଭାଇକେ ସପୋର୍ଟ କର ବହୁତ ମାତ୍ରାରେ ଭାଇ। ଆର୍ ଏନ୍ତା ରାସ୍ତା ଅଛେ ଭାଇ, ଦେଖୁଛ ତ, ଏନ୍ତା ରାସ୍ତା ଅଛେ। ଚାଲ ଦେଖୁଛେଁ, ପିଲାମାନେ ରେଡି ହେଇଗଲେନ, ଏନ ଅଛନ୍, ଛତାରେ ଅଛନ୍। ମୁଇଁ ଯାଉଛେଁ ଭାଇ, ରାସ୍ତାରେ ଅଛେଁ, ଫୋନ୍ କରିଛନ୍ ଭାଇ। ଚାଲ ଦେଖୁଛେଁ ଭାଇ, ଭିଡିଓକେ ଲାଗି ରହନ୍, ଏନ୍ଜୟ କର୍ମା, ଫୁଲ୍ ଏନ୍ଜୟ କର୍ମା। ଆର୍ ଫାଇନାଲି ଗାଇସ୍, ଦେଖି ପାରୁଥିବେ, ପହଞ୍ଚି ଯାଇଛେଁ ଛତାକେ ଭାଇ। ଆର୍ ଛତାରେ ଦେଖୁଛ ତ, ଇନ୍ତଜାର କରିଛେଁ ଭାଇ, ଖରା ଯେନ୍ତରେ କରୁଛେ ନି କହ ଭାଇ। ଇଆଡ଼କେ ଦେଖୁଛ ତ, ଇଆଡ଼କେ ଚାଲସି ଭାଇ, ଯଜ୍ଞ ଆର୍ ଫଜ୍ଞ ଚାଲଛି। ଆର୍ ଫାଇନାଲି ଦେଖି ପାରୁଥିବେ, ଆସିଗଲେ ପିଲା ତିନିଟା ଭାଇ। ଆର୍ ଦୁକାନରେ ଭାଇ ନି କହ, ଇଆଡ଼କେ ଥଣ୍ଡା ଗୋଟେ ମାଙ୍ଗ ବୋଲଛ ଭାଇ, ନି କହ ରେ ଭାଇ। ମତେ ଏକା ଥଣ୍ଡା ମାଙ୍ଗବାର୍ ପଡ଼ସି, ଯେତେ ଗୁହାରି କରସ ଯେ ଭାଇ। ଦେଖୁଛ ତ, ଇଆଡ଼କେ ଥଣ୍ଡା ଗୋଟେ ଗୋଟେ ମାଙ୍ଗସୁଁ, ସ୍ପ୍ରାଇଟ୍ ଗୋଟେ ଗୋଟେ ମାଙ୍ଗସୁଁ ଆର୍ ପିସୁଁ ଭାଇ। ଦେଖୁଛ ତ, ଇମାନେ ଗୋଟେ ଗୋଟେ ସ୍ପ୍ରାଇଟ୍ ଧରିଛ ତ, ଇଆଡ଼େ ଇ ସ୍ପ୍ରାଇଟ୍ ଗୁଟେକେ ପିଉଛନ୍ ଭାଇ। ଦେଖୁଛ ତ, ସ୍ପ୍ରାଇଟ୍ ପିଉଁ ଆର୍ ଯିଉଁ ବୋଲିକିନି ମୁଇଁ ଭାବସିଁ। ସ୍ପ୍ରାଇଟ୍‌କେ ପିଆ ପୁଇ କରସୁଁ ଆର୍ ଭାଇ। ଦେଖୁଛ ତ, ଇଆଡ଼କେ ସ୍ପ୍ରାଇଟ୍ ମାନେ ବି ଧରିଥିସନ୍ ଆର୍ ଗୋଟେ ଗୋଟେ। ଦେଖୁଛ ତ, ପିଉଛନ୍ ରେ ଭାଇ, ତିନ୍ ଲୋକ୍ ଏକା ପିଉଛନ୍ ସ୍ପ୍ରାଇଟ୍। ଏକା ପିଇ ସାରଲେ ଏକା ଯିମୁ ଆମେ ଭୋଜି ଖେଇ ଭାଇ। ଦେଖୁଛ, ସ୍ପ୍ରାଇଟ୍‌କେ ପିଆ ପୁଇ କରସୁଁ ଆର୍ ଭାଇ। ଦେଖୁଛ ତ, ଗିଫ୍ଟ ଗୋଟେ ଯେଡ଼େଟା ଧରିଥିସନ୍ ଯେ ନି କହ ରେ ଭାଇ। ଦେଖୁଛ ତ, ଯେଡ଼େ ଗିଫ୍ଟ ଗୋଟେ କିଣିଥିସୁଁ ଯେ ନି କହ ଭାଇ। ପିଲାମାନେ ଦେଖୁଛ ତ, ଆମେ ସାତ ଆଠଟା ଅଛୁଁ ପିଲା, ଫାଇନାଲି ପହଞ୍ଚି ଯାସୁଁ ଯେନ ବିହା ହଉଥିସି ଯେ ଭାଇ। ଦେଖୁଛ ତ, ସଜେଇଥିସନ୍ ତ ଭାଇ, ଏକ ନମ୍ବର ଖତରନାକ ଭାଇ। ଆମେ ତ ଷ୍ଟେଜ୍ ନାଇଁ କରତ୍ ବୋଲିକରି ହେଥିର୍ ଲାଗି ଆମେ ଗିଫ୍ଟକେ ଏନ୍ତି ଦି ଦେସୁଁ ଆର୍ ଫଟୋ ଫୁଟା କାଢ଼ି ଆସୁଁ ଆର୍ ଖାଇବା ଲାଗି ପଲେଇ ଆସୁଁ ଭାଇ। ଆର୍ ଫାଇନାଲି ଦେଖୁଛ, ଖାନା ପିନା ଯେନ୍ ପାସେ କରୁଛ ଯେ ନି କର ଭାଇ, ଏକ ନମ୍ବର ଖାନା ପିନା। ଇବାଲ ଚିକେନ୍ ମଟନ୍ କରାଥିସି। ଚିକେନ୍ ମଟନ୍ ଖାଇବା ଲୋକ୍ ଖାଉଥିସନ୍ ତ, ଆମେ ବି ଚିକେନ୍ ମଟନ୍ ଖାଉଛୁଁ ଭାଇ। ଦେଖୁଛ ତ, ଇଆଡ଼କେ ଆମର ଦେଖୁଛ ତ, ସାଙ୍ଗମାନେ ଖାଉଛ, ତମର ସ୍ପ୍ରାଇଟ୍ ପୁସା ପିଉଛ। ଆର୍ ଫାଇନାଲି ଖିଆ ପିଆ କଲୁଁ ଆର୍ ପଲେଇ ଅଛୁଁ ଭାଇ ଘରକେ ଭାଇ। ଭିଡିଓକୁ ବହୁତ ମାତ୍ରାରେ ଲାଇକ୍, ସେୟାର, କମେଣ୍ଟ ନିହାତି କର ଭାଇ। ଆର୍ ପ୍ଲିଜ୍ ଯେନ୍ ଦେଖୁଥିଲେ ବି, ୟୁଟ୍ୟୁବ୍ ନେ ଦେଖୁଛ ବେଲେ ସବସ୍କ୍ରାଇବ୍ କର, ଆର୍ ଫେସବୁକ୍ ନେ ଦେଖୁଛ ବେଲେ ଫଲୋ କର ଭାଇକେ, ଆର୍ ବହୁତ ମାତ୍ରାରେ ସପୋର୍ଟ କର ଭାଇକେ। ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ନିହାତି କର ଭାଇ, ପଇସା ନାଇଁ ଲାଗେ ଭାଇ, ପ୍ଲିଜ୍ ସପୋର୍ଟ କର।